ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲସେ ଥିବେ। ସକାଳୁ ଏଇଟା ମୁଇଁ ଉଠିଗଲିନ, ମୋର୍ ଜାନ ଶୋଇଛନ୍, ନୁହେଁ ଉଠନ୍ ତାଲି। ଚାଲୁନ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଦେଖିପାରୁଥିବେ ଗାଇସ୍, ମୁଇଁ ଗାଧେଇ ପଲେଇ ଆସିନ, ପୂଜା ନୁହେଁ କରିଥିଲି, ପୂଜା କରି ଯିମି। ତ ମୋର୍ ଜାନ ବସିଛନ୍, ତାକର୍ ଚାହା କାଣା ଟିକେ ବନେଇ ଦେସି, ତାପରେ ପୂଜା କରି ଯିମି। ଦେଖ ଗାଇସ୍, ମୋର୍ ଜାନ ଚାହା ପିଉଛନ୍। ଯେନ୍ତା କି କହେଲି, କାଣା ଟିକେ ମୁଇଁ ବନେଇଦେମି ଯାଏସି ବୋଲି କହେଲି ଆପଣମାନଙ୍କୁ, ତାରପରେ ପୂଜା କରମି କହେଲି ନା। ଦେଖ, ଚାହା ଟିକେ ବନେଇ ଦେଇଛେଁ, ପିଇବେ, କିଛି ନାଇଁ ଖାଅ ବୋଲୁଛନ୍। ଚାଲୁନ୍, ପୂଜା କରିଦେମା। ଇନ ତ ମୋର୍ ପପଟ ହେଇଗଲା ଗାଇସ୍, ଅଗରବତୀ ନାଇଁ ଥି, ମୁଇଁ ପୂଜା କରି ଯାଉଥିଲି, ଦେଖ। ପୂଜା ମାନେ କରିନ। ହଁ। ଦେଖିପାରୁଥିବେ ଗାଇସ୍, ମୁଇଁ ଗାଧେଇ ଆସିଲି, ମେକଅପ୍ ନୁହେଁ ହୋଇଥାଇ। ଆପଣଙ୍କୁ ଟିକେ ସେୟାର କରିଦେଇଛି ମୁଇଁ ଡେଲି ରୋଜ୍ କେନ୍ତା ମେକଅପ୍ ହେସି। ସାରିଲା ପରେ ପୂଜା କଲେ, ତାରପରେ ପୂଜା ତ ନାଇଁ କରି ପାରଲେ, ଅଗରବତୀ ସରି ଯାଇଥିଲା। ତ ଏଇଟା ମୁଇଁ ମୁଖା ଘଷା ଟିକେ କରିଦଉଛେ, ଦେଖୁନ୍। ମୁଇଁ ଭାବଲି ଯେ ଆପଣମାନଙ୍କର ସାଙ୍ଗେ ଟିକେ ମୁଇଁ ସେୟାର କରିଦେସି ବୋଲି, ମୁଇଁ ସକାଲୁ କେନ୍ତା ତାର୍ ମାନେ ରେଡ଼ି ହେସି ଯେ। ଯେନ୍ତା ସବୁଦିନ ହେସି ହେନ୍ତା ନ ଗାଇସ୍, ସିମ୍ପଲ୍। ଦେଖିପାରୁଥିବେ। ଦେଖୁନ୍ ଗାଇସ୍, ମୁଇଁ ସକାଲୁ ମୋର୍ ଡେଲି ମେକଅପ୍ କେନ୍ତା ମୁଇଁ ହେସି। ମେକଅପ୍ ବେଲେ ହେନ୍ତା ସିମ୍ପଲ୍, ଦେଖିପାରୁଥିବେ। ପହେଲା କ୍ରିମ୍ ଲଗେଇଦେମି, ତାପରେ ଫାଉଣ୍ଡେସନ୍ ଟିକେ ଲଗେଇଦେମି। ଜହନି ଟିକେ ବି ଲଗାସି। ଉବକିସି ନାଇଁ ତ ମୁହଁ ଫାଟସି ଥଣ୍ଡା ମାସେ, ସେଥିର୍ ଲାଗି ଲଗେଇଦେମି। ଦେଖିପାରୁଥିବେ, ଆପଣମାନଙ୍କୁ ଦେଖଉଛେ। ଲଗେଇ କରି ତାପରେ ପାଉଡର ଲଗାମି। ଦେଖୁନ୍, ପାଉଡର ଲଗେଇ ଦଉଛେ ମୁଇଁ। ଆପଣମାନଙ୍କୁ ସେୟାର କରୁଛେ, କାଣା କି ମୁଇଁ ଯେନ୍ତା ତାର୍ ମାନେ ଡେଲି ସକାଲୁ ମୋର୍ ତାର୍ ମାନେ ମେକଅପ୍ ଯେନ୍ଟା ମୁଇଁ ହେସି, ମେକଅପ୍ ହିଁ ନ, ତ ସେଟା ଆପଣମାନଙ୍କୁ ଟିକେ ସେୟାର କରିଦେସି ବୋଲି ଭାବଲି ଆଉ କରିଦଉଛେ। ଦେଖିପାରୁଥିବେ, ରେଡ଼ି ହେଇଗଲିନ। ଦେଖୁନ୍, ଭଗବାନ ବାଲ୍ ଛିତ୍ରି ମୁଡ଼ି ବାଇ କରିଦେଇଛେ, କୁରି ହଉଛେ, ହେଟା ଆପଣମାନଙ୍କୁ ଟିକେ ଦେଖେଇ ଦଉଛେ କ୍ୟାମେରାରେ କେନ୍ତା କୁରି ହେମି ବୋଲି ଭାବୁଛେ। ଆଇବ୍ରୋ ବି ଥ୍ରେଡ଼ିଂ ନାଇଁ କରବାର୍ ଥିଲେ ଗାଇସ୍, କରି ଆମେ। ଦେଖୁନ୍ ଗାଇସ୍, ଏଇଟା ମୁଇଁ ରାନ୍ଧି କରି ଆସିନ। ଆପଣମାନଙ୍କ ସହିତ ସେୟାର କରୁଛେ ସକାଲୁ ଏଇଟା ତାର୍ ମାନେ ଆଲୁ ଭାଜିଥିଲି, ତ ଆପଣମାନଙ୍କୁ ଟିକେ ଦେଖେଇ ଦେସି ବୋଲି ଭାବିଲି। ସକାଲେ କିଛି ନାସ୍ତା ନାଇଁ ବନେଇଥିଲି ଗାଇସ୍, ଭାତ ଥିଲା ଯେ ଖାଇଦେଲି, ବାସି ଭାତ, ସେଟା ଆପଣମାନଙ୍କୁ ଦେଖେଇ ଦଉଛେ। ଆଉ ଇଟା ଦେଖିପାରୁଥିବେ, ଇଟା ବି ରନ୍ଧା ବଢ଼ା କରି ଆସିଲିନ, ଯେନ୍ଟା କି ବେଲା କଟେ 12-1 ବଜେର ଟାଇମ୍। ସିମଲି ମିର୍ଚା ରାନ୍ଧିଥିଲି, ଏଇଟା ଭାବିଲି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେସି ବୋଲିକରି। ଦେଖୁଥିବେ, ବେଶୀ କିଛି ନାଇଁ ରାନ୍ଧି ଗାଇସ୍, ସିମଲି ମିର୍ଚା ଆଉ ଶାଗ୍ ରାନ୍ଧିଥିଲି ମୁଇଁ। ସିମଲି ମିର୍ଚା ଆଲୁ ଶାଗ୍ ରାନ୍ଧିଥିଲି ଆଉ ପାପଡ଼ ଛାଣିଥିଲି। ପାପଡ଼ ବେଲେ ତ ଦେଖି କାଣା ବନେଇଛେ ବି ଦେଖିତେ ଆପଣ ଆଗକେ। ଦେଖୁନ୍, କାଣା ମୁଇଁ ବନେଇଛେ ଯେ ଭାବ୍ ଉଠି ଯାଇଥିଲା ଗାଇସ୍, ଭାଜୁଥିଲି ବେଲେ ଭଲ୍ ଲାଗୁଥିଲା ବି। ଦେଖିପାରୁଥିବେ। ଚାଲୁନ୍ ଦେଖମା ମୁଇଁ କାଣା କାଣା ରାନ୍ଧିଛେ ଯେ ଦେଖଉଛେ ଆପଣମାନଙ୍କୁ। ଏଇଟା ଦେଖୁନ୍ ଭାତ୍, ଦେଖୁନ୍ ଶାଗ୍, ଭାବ୍ ଉଠୁଛେ ତାଲେ। ଏଇଟା ଦେଖୁନ୍ ସିମଲି ମିର୍ଚା ଆଲୁ ଭଜା ବେଲେ ପାପଡ଼ ଖାଇସୁଁ ଏଟା। ହ୍ୟାଲୋ ଗାଇସ୍, ମୋର୍ ଜାନୁ କାଣା ଆନିଦେଇଛନ୍ ମତେ ଯେ ଆପଣମାନଙ୍କୁ ଦେଖଉଛେ, ହେଲା। ଚାଲୁନ୍ ଦେଖମା କାଣା ଆନିଦେଇଛନ୍ତି। ଦେଖୁନ୍ ଗାଇସ୍, କାଣା ଆନି ଦେଇଛନ୍ ମତେ ଯେ। ସାଜା ଆନି ଦେଇଛନ୍, ଯେନ୍ଟା କି ମୋରଟା ତାର ମାନେ କଲର୍ ଏଫେକ୍ଟ ହେଇଯାଇଥିଲା ନ, କଲର୍ ଛାଡ଼ି ଯାଇଥିଲା ନ ସବୁ ସାୟାର। ବେଲେ ଏଇଟା ଆନି ଦେଇଛନ୍, ଦେଖୁନ୍ କେନ୍ତା ଦିଖୁଛେ ଯେ। ଇଟା ଖଣେ। କେନା? ତାରପରେ ଇଟା ବି ଖଣେ। କାଁ କରୁଛୁ, କାଁ କରୁଛୁ ୟା? ଦେଖିପାରୁଥିବେ। ହାଁ? ଆଉ ଇଟା ବି ଖଣେ। ହଁ, ହଁ, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ଆନି ଦେଇଛନ୍। ଇ ଗୁଟେ ଜାଗା। ତିନ୍ ଖଣ ଆନି ଦେଇଛନ୍। ଆଉ ଥଣ୍ଡା ହଉଛେ ବହୁତ ଗାଇସ୍, ପୁରା ଗୋଡ଼ ବି ବହୁତ ପୁରା ଥଣ୍ଡାର ଲାଗି ପୁରା ଚାଲି ବି ନାଇଁ ପାରେ, ଏତେ ଥଣ୍ଡା ଲାଗୁଛେ। ଦେଖୁନ୍ ମତେ କାଣା ଆନି ଦେଇଛନ୍ ଯେ, ସକ୍ସ ଆନି ଦେଇଛନ୍ କରି। ଏଟା ଫୋନ୍ରେ କଥା ଲାଗୁଛନ୍ କାହାର ସାଙ୍ଗେ ଗୁଟେ ଗାଇସ୍। ହଁ, ଠିକ୍। ତାକୁ ଟିକେ ଇଗ୍ନୋର କରବ। ହଁ। ଭାଷଣ ମାରୁଛନ୍। ଦେଖୁନ୍, ସକ୍ସ ବି ଆନି ଦେଇଛନ୍। ଆପଣମାନଙ୍କୁ କେନ୍ଟା ପସନ୍ଦ ଲାଗୁଛେ ତିନି ଭିତରେ କମେଣ୍ଟ ଦ୍ୱାରା ବତାବେ। ଦେଖୁନ୍ କେନ୍ତା ଦିଖୁଛେ। ଦେଖୁନ୍ ଗାଇସ୍, ଏ ତିନିଟା, ଏକ, ଦୁଇ, ତିନ୍, ତିନିଟା ଆନି ଦେଇଛନ୍। ଚାଲୁନ୍, ଭାତ୍ ଦେଇଦେମା ହଜବେଣ୍ଡକେ, କହୁଛନ୍ ଖାଇମି ବୋଲୁଛନ୍। ଫିର୍ ଆପଣମାନଙ୍କ ସାଙ୍ଗେ କଥା ହଉଛେଁ ପରେ, ପରେ କଥା ହଉଛେଁ। ଆପଣମାନଙ୍କୁ ମୋର୍ ଭିଡ଼ିଓରେ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆଉ ପ୍ଲିଜ୍ ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, ସେୟାର କରବେ। ରହୁଛେ, ଜୟ ମା ସମଲେଇ।